ହ୍ୟାଲୋ, ହାଏ, ଜୁହାର ସାଙ୍ଗମାନେ, କେନ୍ତା ଅଛନ୍ ଆପଣମାନେ? ମୁଇଁ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ବି ବହୁତ ଭଲ୍ରେ ଥିବେ। ଆଉ ଆଏଜ୍ ଦିନ୍ ହଉଛେ 23, ଯେନ୍ଟା କି ଆମର୍ ସମର୍ପଣ 23ର ଆଏଜ୍ ସେକେଣ୍ଡ ଡେ ଆଏ। ଆଉ ସେକେଣ୍ଡ ଡେ ଦିନ ନା ଇନେ ଫେଟେ ହେସି, ଯେନ୍ଟା କି ଫୁଡ୍ ପ୍ରୋଗ୍ରାମ୍ ଥିସି। ତ ଫୁଡ୍ ଷ୍ଟଲ୍ ମାନେ ଇନେ ବହୁତ ସାରା ଲାଗିଛେ। ଦେଖୁନ୍, ଇଟା ଦିନ୍ ବେଲର ସିନ୍ ମୁଇଁ ଆପଣମାନକେ ଦେଖଉଛେଁ। ତ ଇଟା ଆମେ ଯାଇକିନା, ଆମର୍ ବି ଷ୍ଟଲ୍ ଲାଗିଥିଲା ହେନେ, ତ ଇଟା ଆମେ ଯାଇକିନା ହେନେ ଷ୍ଟଲ୍ ସଜଉଥିଲୁ। ଆଉ ହଁ, ଗୁଟେ ଖୁସିର ଖବର ଆଏ କି ଆମର୍ ଷ୍ଟଲ୍କେ ବେଷ୍ଟ ଡେକୋରେଟେଡ୍ ଷ୍ଟଲ୍ କହିକିନା ପ୍ରାଇଜ୍ ମିଲିଛେ। ତ ସବୁ ଷ୍ଟଲ୍ ମାନେ ଥିଲା ଏନେ, ବହୁତ ସାରା ଗେମ୍ସ, ଫୁଡ୍, ତାପରେ ଆକ୍ଟିଭିଟିଜ୍ ମାନେ ବହୁତ ସାରା ଥିଲା। ତ ହେନେ ସବୁ ସେମିତି କିଛି ବି ହେନେ ତମେ ଟୋକେନ୍ ନେବ ଏଣ୍ଡ ତାପରେ ହେନେ ଟୋକେନ୍କେ ଦେଇକିନା ହିଁ ସେଠି ଯେତ୍କି ପ୍ରାଇସ୍ ଥିବା ଟୋକେନ୍କେ, ହି ଟୋକେନ୍ ହିସାବରେ ଦେଇକିନା ଇଟା ସବୁ ଖାଇବ ପିଇବ, ଏନ୍ଜୟ କରବ। ଆଉ ହେନେ ଫଟୋ ଉଠାବାର ସ୍ପଟ୍ ମାନେ ବି ଥିଲା। ଆଉ ଇଟା ଦେଖୁନ୍ ଗାଇଜ୍, ଇଟା ଆମେ ମାନେ ଇଟା ସବୁ ଇଟା ତ ଆମେ କେନ୍ତା ଦେଖା ଯାଉଥିଲୁ ଟିକେ କମେଣ୍ଟରେ ବତାବେ। ଇଟା ମୋର୍ ସବୁ ଗ୍ୟାଙ୍ଗ ମାନେ, ଇଟା ଆମେ ଯାଉଛୁଁ ସବୁ ଟୋକେନ୍ ଧରିକିନା। ଆମେ ଗୁଟେ କାମ କଲୁ, ଏନ୍ତା କଲୁ ଯେନ୍ତା କି ସଭେ 100 100 ଟଙ୍କାର ନେଇଗଲୁ ଟୋକେନ୍ ଏଣ୍ଡ ସବୁ ଷ୍ଟଲ୍ରୁ ଆମେ ଖାଇଛୁଁ। ଆଉ ମାନେ ସବୁ ଜିନିଷ୍କେ ଟ୍ରାଏ କରୁଛୁଁ। ଇଟା ଗୁଟେ ଦେଖୁନ୍, ସ୍ପ୍ରିଙ୍ଗ ପଟାଟୋ ଆଏ, ଇଟା ମୋଷ୍ଟ କ୍ରାଉଡେଡ୍ ଷ୍ଟଲ୍ ଥିଲା ଇଟା। ଆଉ ବହୁତ ବି ବଢ଼ିଆ ବି ଲାଗୁଥିଲା। ଇଟା ଫାର୍ଷ୍ଟ ଟାଇମ୍ ମୁଇଁ ଟ୍ରାଏ କଲି ମୋର୍ ଜିନ୍ଦଗିରେ। କେନ୍ତା ହଉଛେ ବି ଇଟା ମୁଇଁ ଆପଣମାନକେ ଦେଖେଇ ଦଉଛେଁ। ଦେଖୁନ୍, ଏନ୍ତା କେନ୍ତା କେନ୍ ପ୍ରୋସେସ୍ରେ ଇଟା ହେସି, ଇଟା ବି ଦେଖେଇ ଦଉଛେଁ। ତାରପରେ ଫିର୍ ସେନେ ନା ବହୁତ ସାରା ଗେମ୍ସ ମାନେ ବି ହଉଥିଲା, ହାଉସି ଗେମ୍ ହଉଥିଲା। ଆଉ ହଁ, ତାରପରେ ହେନେ ନା ଆମର୍ ହଉଥିଲା ଲଟେରୀ ବାଲା ସିଷ୍ଟମ୍ ବି ଉଠିଥିଲା, ମାନେ ସଭେ ଲଟେରୀ ନେଇଥିଲେ। ମୁଇଁ ବି ଲଟେରୀ ଟିକେଟ୍ କାଟିଥିଲି, ବାକି ମୋର୍ ଲଟେରୀ ନାଇଁ ଉଠି, କିନ୍ତୁ ଲଟେରୀର ପ୍ରାଇଜ୍ ମାନେ ଥିଲା ୱାସିଂ ମେସିନ୍, ଫ୍ରିଜ୍ ଆଉ ଓଭେନ୍ ଥିଲା। ଏଣ୍ଡ କନସୋଲେସନ୍ ପ୍ରାଇଜ୍ରେ ପ୍ଲେଟ୍ସ ବଗେରା, ଡିନର ସେଟ୍ ବଗେରା ଥିଲା ଆଉ କମଲ ଥିଲା। ତ ଆମେ ନା ଏନେ ବହୁତ ସାରା ଫୁଡ୍ସ ଏନ୍ଜୟ କଲୁ, ଗେମ୍ସ ଏନ୍ଜୟ କଲୁ, ତାରପରେ ହାଉସି ଗେମ୍ ବି ଏନ୍ଜୟ କଲୁ, ତାରପରେ ଡ୍ୟାନ୍ସ ବି ହଉଥିଲା, ଡ୍ୟାନ୍ସ ବି ଏନ୍ଜୟ କରୁଛୁ। ବାକି ମତେ ନା ଟୋଟାଲି ଟାଇମ୍ ନାଇଁ ଥିଲା କିଛି ବି ରେକର୍ଡ କରବାର୍ ଲାଗି। ସୋ ମୁଇଁ ନା ବିଲକୁଲ ବି ଏତେ ରେକର୍ଡ ନାଇଁ କରି। ଇଟା ମୁଇଁ ସବୁ ଆଡ଼ୁ କଲେକ୍ସନ୍ କରି କରିକିନା ଏତ୍କି ଟିକେ ମୁଇଁ ଭିଡ଼ିଓ ପାଇଲି, ସୋ ମୁଇଁ ଇଟା ଭିଡ଼ିଓ ଛାଡୁଛେଁ। ଆଉ ହଁ, ଆପଣମାନକେ ଯଦି ମୋର୍ ଭିଡ଼ିଓ ସବୁ ମାନେ ଭଲ୍ ଲାଗୁଛି ତ ପ୍ଲିଜ୍ ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବେ, ଆଉ ମୋର୍ ଭିଡ଼ିଓକେ ଲାଇକ୍ କରବାର୍ ଲାଗି ନାଇଁ ଭୁଲବେ। ଦେଖା ହେମା ଫିର୍ ନେକ୍ସଟ ବ୍ଲଗ୍ରେ, ତବ ତକ୍ bye bye. Thank you for watching.